ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆମର ସମ୍ବଲପୁରୀ ଟ୍ରେଣ୍ଡ ଇନଫରମେସନ ଚ୍ୟାନେଲ ତରଫରୁ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର, ନବବର୍ଷର ହାର୍ଦ୍ଦିକ ଶୁଭେଚ୍ଛା ଓ ଅଭିନନ୍ଦନ 2026। ହେଲା, ଆଜିର ଭିଡିଓ ଆମେ ଦେଖମା, ଦେଖିପାରୁଥିବେ ଆମର ଓଡ଼ିଶାକେ ଚାରଟା ରେଲୱେ ପ୍ରୋଜେକ୍ଟ ଆସିଛେ, ନ୍ୟୁ ରେଲୱେ ଲାଇନ ହେବା। କେନ୍ କେନ୍ ଆଡୁ ହେବା ରେଲୱେ ଲାଇନ, ମୁଇଁ ସବୁ ଗୁଗଲ ମ୍ୟାପରେ ଦେଖାମି। ଦେଖୁନ୍, ପହଲା ଆମେ ଦେଖିଦେମା। ଦେଖିପାରୁଥିବେ ଆମର ପହଲା ଯେ ବଳରାମ ପୁଟାଗଡ଼ିଆ ତେନ୍ତୁଲୋଇରୁ, ଇଟା ହଉଛେ ଆମର 49 କିଲୋମିଟର, ଇଟା ଆମର ରେଲୱେ ଲାଇନ ହେବା। ତାପରେ ହଉଛେ ଆମର ଲୁବୁରୀ ତେନ୍ତୁଲୋଇ ବୁଢ଼ାପଙ୍କ, ଇଟା ଯେନ୍ ଆମର ଯେ 112 କିଲୋମିଟର ରେଲୱେ ଲାଇନ ହେବା। ତାପରେ ହଉଛେ ଆମର ଟିକିରି କୁତ୍ରୁମାଲି, ଇଟା ହଉଛେ 49 କିଲୋମିଟର, ଇଟା ବୋଇଲେ ଆମର ଗୁଟେ ରେଲୱେ ଲାଇନ ହେବା। ତାପରେ ହଉଛେ ଆମର ଯାଜପୁର କେନ୍ଦୁଝର ରୋଡ ନୁ ଧାମରା ପୋର୍ଟ ତକ୍ 101 କିଲୋମିଟର, ଇଟା ବୋଇଲେ ଆମର ଗୁଟେ ରେଲୱେ ଲାଇନ ହେବା, ନ୍ୟୁ ରେଲୱେ ଲାଇନ। ବୋଇଲେ ଆଜିର ଭିଡିଓ ଆମେ ଦେଖମା ଯାଜପୁର ରୋଡ ନୁ ସିଧା ଆମର ଧାମରା ପୋର୍ଟ ତକ୍ ଆମର ଯେନ୍ ରେଲୱେ ଲାଇନ ହେବା, ସେଟା ମୁଇଁ ସବୁ ଗୁଗଲ ମ୍ୟାପରେ ଦେଖଉଛେ, କେନ୍ କେନ୍ ଆଡୁ ସେ ରେଲୱେ ଲାଇନଟା ଯିବା ଯେ। ଦେଖୁନ୍ ଗୁଗଲ ମ୍ୟାପରେ, ଭିଡିଓ ଲାଷ୍ଟ ଦେଖୁନ୍, ଭଲସେ ବୁଝି ପାରବେ। ଦେଖିପାରୁଥିବେ, ଆମେ ଏଟା ଆସିଗଲା ଯାଜପୁର କେନ୍ଦୁଝର ରୋଡ ରେଲୱେ ଷ୍ଟେସନକେ। ଯାଜପୁର କେନ୍ଦୁଝର ରୋଡ ଆମର ଯେନ୍ ରେଲୱେ ଷ୍ଟେସନ ଅଛେ, ଇନୁ ଯଦି ଆମେ ଇଆଡ଼କେ ଯିମା, ସିଧା ଆମେ ଭଦ୍ରକ ବାଲେଶ୍ୱର ଆଡୁ ଦେଇକରି ହାବଡ଼ା ଆଡ଼କେ ଯିମା। ଆଉ ଆମେ ଯଦି ଯାଜପୁର କେନ୍ଦୁଝର ରୋଡ ନୁ ଆମେ ଇଆଡ଼କେ ଯିମା, ସିଧା ଆମେ ଭୁବନେଶ୍ୱର କଟକ ଆଡ଼କେ ଯାଇ ପାରମା। ହେଲା, ଆମେ ଯଦି ଯାଜପୁର କେନ୍ଦୁଝର ରୋଡ ନୁ ଦେଖମା ବୋଇଲେ ଇନ ଯାଅ ବ୍ୟାସନଗର, ହେଲା, ଯାଜପୁର ଟାଉନ ଅଛି, ଯାଜପୁର ଟାଉନ ଅଲଗା ଅଛି, ଯାଜପୁର ଟାଉନ ତକ୍ ରେଲୱେ ଲାଇନ ନାଇଁ ଯେ। ଇଟା ହଉଛେ ଆମର ବ୍ୟାସନଗର। ବ୍ୟାସନଗରରୁ ଆମେ ଯଦି ଇ ଲାଇନରେ ଯିମା ହେଲେ ଇଟା ହଉଛେ ଆମର NH, ଇ NH ଯିମା ସିଧା ଆମେ ଯାଇ ପାରମା ଡୁବୁରୀ, ଡୁବୁରୀ ନୁ ତାଳଚେର ଆଡ଼କେ ଯିମା। ଆଉ ବ୍ୟାସନଗରରୁ ଇ ଉପର ଆଡ଼କେ ଯିମା ବେଲେ ସିଧା ଆମେ ଇଟା ଯାଇ ପାରମା ଘଟଗାଁ ଦେଇକରି କେନ୍ଦୁଝର ଆଡ଼କେ ଯାଇ ପାରମା। ହେଲା, ଆଉ ଯଦି ଆମେ ଯଦି ବ୍ୟାସନଗରରୁ ଇ NH ଆଡ଼କେ ଯିମା ବେଲେ ସିଧା ଆମେ ପାଣିକୋଇଲି ଆଡ଼କେ ଯାଇ ପାରମା। ହେଲା, ମୁଇଁ ଦେଖେଇ ଦେମି, ଦେଖୁନ୍, ସିଧା ଆମେ NH ରେ ସିଧା ଆଗକେ ଆମର ଇନ ଅଛେ ଆମର ପାଣିକୋଇଲି, ପାଣିକୋଇଲି ଇନ ଅଛେ। ପାଣିକୋଇଲିଟା ଇଟା ହଉଛେ ଆମର NH 5 ଯେନ୍ ଅଛେ, ଇ NH 5 କେ ଲାଗ୍ମା ଇଟା। ହେଲା, NH 5 ଟା ଯେନ୍ଟା କି ଆମେ ଇଆଡ଼କେ ଯିମା ବେଲେ ସିଧା ଆମେ ଭୁବନେଶ୍ୱର କଟକ ଆଡ଼େ ଯାଇ ପାରମା, ଇଆଡ଼କେ ଯିମା ବେଲେ ସିଧା ଆମେ ଭଦ୍ରକ ବାଲେଶ୍ୱର ଆଡ଼କେ ଯାଇ ପାରମା, ଯେନ୍ଟା କି ଆମର କୋଲକାତା ଚେନ୍ନାଇ, ଇଟା ହଉଛେ NH 5। ହେଲା, ଯେନ୍ଟା କି ଆମର ଓଲ୍ଡ NH number NH 5। ବୋଇଲେ ଦେଖିପାରିଲେ ଇଟା, ବୋଇଲେ ଆମର ଯଦି ଯିବାର ଅଛେ, ଇଟା ହଉଛେ ଆମର ଯାଜପୁର କେନ୍ଦୁଝର ରୋଡ ରେଲୱେ ଷ୍ଟେସନ। ଯାଜପୁର କେନ୍ଦୁଝର ରୋଡ ରେଲୱେ ଷ୍ଟେସନରୁ ଆମର ଯେନ୍ ଧାମରା ପୋର୍ଟ ତକ୍ ଯେନ୍ ରେଲୱେ ଲାଇନ ହେବା, କେନ୍ କେନ୍ ଆଡୁ ଯିବା, ମୁଇଁ ସବୁ ଗୁଗଲ ମ୍ୟାପରେ ଦେଖଉଛେଁ, ଦେଖିଦଉନ୍। ଇଟା ଯେତେବେଲେ ଆମର ଅଛେ ବର୍ତ୍ତମାନ ଯାଜପୁର କେନ୍ଦୁଝର ରୋଡ, ଇଟା ଯେତେବେଲେ ହେଇଯିବା ରେଲୱେ ଲାଇନଟା ଯାଜପୁର କେନ୍ଦୁଝର ରୋଡ ଜଙ୍କସନ ହେଇଯିବା। ହେଲା, ବୋଇଲେ ଯାଜପୁର କେନ୍ଦୁଝର ରୋଡ ନୁ ଆମେ ଯଦି ଯେନ୍ ରେଲୱେ ଲାଇନ ହେବା, ଇଆଡ଼କେ ଯିମା ହେଲା ସିଧା ସିଧା ଦେଖିପାରୁଥିବେ, ଇଟା ଆମେ ଆସିଗଲା ପାଣିକୋଇଲି ସିଧା, ଦେଖିପାରୁଥିବେ ଇଟା ପାଣିକୋଇଲି ଆସିଲା। ପାଣିକୋଇଲିରୁ ଆମେ ଯଦି ଇଆଡ଼କେ ଯିମା ସିଧା ଆମେ କଟକ ଭୁବନେଶ୍ୱର ଆଡ଼କେ ଯାଇପାରମା। ଆଉ ଏମିତି ପାଣିକୋଇଲିରୁ ଆମେ ଯଦି ଇଆଡ଼କେ ଯିମା ସିଧା ଆମେ ଭଦ୍ରକ ବାଲେଶ୍ୱର ଆଡ଼କେ ଯାଇପାରମା। ବୋଇଲେ ଆମର ଯେନ୍ ରେଲୱେ ଲାଇନ ହେବା, ପାଣିକୋଇଲିରୁ ଆମେ ଯାଜପୁର ଆଡ଼କେ ଆମା ହେଲା ଦେଖିପାରୁଥିବେ, ସିଧା ଇଆଡ଼କେ ଆମା ହେଲା ଦେଖିପାରୁଥିବେ, ଇନ ଅଛେ ଆମର RTO office Jajpur, ଇନ ଅଛେ ଆମର ବୈତରଣୀ ନଦୀ, ଇଟା ହଉଛେ ଆମର ବୈତରଣୀ ନଦୀ। ହେଲା, ବୈତରଣୀ ନଦୀ ଆମର ଧାମରା ପୋର୍ଟ ପାଖେ ମିଶିଛେ। ବୋଇଲେ ଆମର ଯିବାର ଯେ RTO office Jajpur ଯେନ୍ ଲେଖା ଅଛି, ଇନୁ ଆଗକେ ଯିମା ହେଲେ ସିଧା ଇନ ଦେଖିପାରୁଥିବେ ଯାଜପୁର ଟାଉନ ଆଡ଼କେ ଆମା ହେଲେ ଇନ ଅଛେ ଆମର ଯାଜପୁର ଟାଉନ। ଯାଜପୁରର ଆମର ଯେନ୍ ବିରଜା ମନ୍ଦିର ଅଛେ, ଇଟା ହଉଛେ ଆମର ବିରଜା ମନ୍ଦିର, ଦେଖିପାରୁଥିବେ ମା ବିରଜା ଟେମ୍ପଲ ଯାଜପୁର ଅଛେ। ଆମର ଯେନ୍ ଯାଜପୁର ଟାଉନଟା ଅଛେ, ଇଟା ହଉଛେ ଆମର ବୈତରଣୀ ନଦୀ ଖଣି ଅଛେ ଯାଜପୁର ଟାଉନଟା। ଯାଜପୁରରୁ ଫେର୍ ସିଧା ଆଗକେ ଯିମା ହେଲେ ଦେଖିପାରୁଥିବେ, ସିଧା ସିଧା ଆମେ ଧାମରା ପୋର୍ଟ ଆଡ଼କେ ଆମା ହେଲେ ଇନ ଅଛେ ଆମର ଆରଡ଼ି, ଇନ ଦେଖିପାରୁଥିବେ ଇନ ଆରଡ଼ି, ଆରଡ଼ି ଯେନ୍ଟା ଆମର ଅଖଣ୍ଡଳମଣି ମନ୍ଦିର ଅଛେ, ଦେଖିପାରୁଥିବେ ଇନ ଅଛେ ଆମର ଅଖଣ୍ଡଳମଣି ଟେମ୍ପଲ ଆରଡ଼ି ଲେଖା ଅଛି। ଅଖଣ୍ଡଳମଣି ମନ୍ଦିର ଆରଡ଼ିରୁ ଆଗକେ ଯିମା ହେଲେ ସିଧା ଆମେ ଆଗକେ ଆମା ହେଲେ ଦେଖିପାରୁଥିବେ, ସିଧା ସିଧା ଆମେ ପଲେଇ ଆସ୍ମା ସିଧା ଆମେ ଧାମରା ପୋର୍ଟ। ଦେଖିପାରୁଥିବେ ଇନ ଅଛେ ଆମର ଧାମରା ପୋର୍ଟ। ଦେଖିପାରିଲେ ସିଧା ଆମର ବ୍ୟାସନଗର ଯେନ୍ ଆମର ଯାଜପୁର କେନ୍ଦୁଝର ରୋଡ ଯେନ୍ ରେଲୱେ ଷ୍ଟେସନ ଅଛେ, ସିଧା ଆମର ହେନୁ ସିଧା ପଲେଇ ଆସ୍ଲା ଯାଜପୁର ଟାଉନ, ଯାଜପୁର ଟାଉନରୁ ଆରଡ଼ି, ଆରଡ଼ିନୁ ଧାମରା ପୋର୍ଟ ତକ୍ ଇଟା ଆମର ନ୍ୟୁ ରେଲୱେ ଲାଇନ ହେବା। ହେଲା, ଧାମରା ପୋର୍ଟ, ଇଟା ହଉଛେ ଧାମରା ପୋର୍ଟ। ହେଲା, ଧାମରା ପୋର୍ଟନୁ ଇନ ଆଗକେ ଅଛେ ବୋଲେ ଇନ ଆମର ସମୁଦ୍ର ଅଛେ ବଙ୍ଗୋପସାଗର, ଆଉ ଇଟା ଯେନ୍ ନଦୀଟେ ଇନ ମିଶିଛେ, ଇଟା ହଉଛେ ଆମର ବୈତରଣୀ ନଦୀ, ଯେନ୍ଟା କି ଆମର ଯାଜପୁର ଯେନ୍ ଟାଉନ ଖଣି ଅଛେ, ଆମର ବୈତରଣୀ ନଦୀଟା, ଇଟା ସେ ବୈତରଣୀ ନଦୀଟା ଇନ ମିଶିଛେ। ହେଲା, ଇଟା ହଉଛେ ଆମର ଇନ ଅଛେ ଭିତରକନିକା ଅଛେ, ଇନ ଦେଖିପାରୁଥିବେ ଭିତରକନିକା ନ୍ୟାସନାଲ ପାର୍କ, ଏନ୍ତା କିଛି ଅଛେ। ସିଧା ଦେଖିପାରିଲେ ସିଧା ଆମର ଧାମରା ପୋର୍ଟରୁ ସିଧା ଆମର ଯାଜପୁର କେନ୍ଦୁଝର ରୋଡ ଯେନ୍ ରେଲୱେ ଲାଇନ ହେବା, ଇଟା ହଉଛେ ଆମର ଗୁଗଲ ମ୍ୟାପ୍, ଇ ରାସ୍ତା ଦେଇକରି ଆମର ରେଲୱେ ଲାଇନଟା ହେବା। ହେଲା, ଏନ୍ତା କିଛି ଥିଲା। ଦେଖିପାରିଲେ ସିଧା ଆମର ଧାମରା ପୋର୍ଟନୁ ଯାଜପୁର କେନ୍ଦୁଝର ରୋଡ ତକ୍ ରେଲୱେ ଲାଇନ ପ୍ରୋଜେକ୍ଟ। ତ ଆଜିର ଭିଡିଓ ଏନ୍ତା କିଛି ଥିଲା। ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.